ହ୍ୟାଲୋ ଫ୍ରେଣ୍ଡସ୍, ହାଏ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome to my channel. ଆପଣମାନେ କେମିତି ଅଛନ୍ତି? ମୁଁ ତ ଭଲ ଅଛି। ନା, ନା, ମୁଁ ଟିକେ ଭଲ ନାହିଁ। ମୁଁ ଟିକେ ଭଲ ନାହିଁ, ମତେ ଭଲ ଲାଗୁନାହିଁ। ତୋତେ କଣ ହେଇଛି କି? ଜର। ଜର ଟିକେ ହଉଛି? ଛାଡ଼ିଛି, ସେଥିପାଇଁ ବୁଲୁଛି। ବୁଲୁଛୁ? ଆଉ ସ୍କୁଲ? ଛୁଟି ହେଇଛି। ଛୁଟି ହେଇଛି କି ତୋର ବନ୍ଦ ହେଇଛି? ଛୁଟି ବନ୍ଦ ହେଇଛି ମୋର। ଆଜି ସଣ୍ଡେଟା ନା। ସଣ୍ଡେଟା ଏଇଟା କଣ? କୁକୁଡ଼ା ଆଜି, କୁକୁଡ଼ା ଆଜି। ଏବେ ସକାଳ ହେଇନି, ଏବେ ସନ୍ଧ୍ୟା ହଉଛି। କାଲକି ଯେତେବେଳେ, ଆଜି ସକାଳ ହେଇଥିଲା ସେତେବେଳେ କୁକୁରକୁ କଲେ ନା, ଏବେ କୁକୁରକୁ କରୁଛି। ଏଇଟା କଣ କରୁଛୁ ଛାତ ଉପରେ? ଖେଳୁଛି। ଖେଳୁଛି। ବୋଲେ ଜର ଛାଡ଼ିଲା ଯେ ଖେଳୁଛୁ? ହଁ, ସେତେ ଦେଖ, ମୁଁ କଣ କଣ ସାମାନ ସେଠି ରଖିଛି, ଦେଖ ସେଠି। କଣ କରିବା ପାଇଁ ରଖିଛୁ? ଖେଳିବା ପାଇଁ। ଖେଳୁଛୁ? ଖେଳିଲା ବେଳକୁ ଜର ଛାଡ଼ି ଯାଉଛି ନାଇଁ? ପାଠ ସାଠ ସବୁ ବନ୍ଦ କରି ସ୍କୁଲ। ପାଠ ପଢୁନାହିଁ କି, ରାତିରେ ପଢୁଛି। ରାତିରେ ପଢୁଛୁ? ହଁ, ଆଉ ଦିନ ଯାକ ଖାଲି ଖେଳ ନାଇଁ, ବୁଲାବୁଲି। କେତେ ଦିନ ସ୍କୁଲ ବନ୍ଦ ହେଲାଣି କହ ତ? 8 ଦିନରୁ 10 ଦିନ, 15 ଦିନ ହେଲାଣି କି ନାଇଁ? ଜର ପାଇଁ ସ୍କୁଲ ବନ୍ଦ। ଦେଖିଲା ବେଳକୁ ପାଖି ଖାଲି ଖେଳ ଖେଳ ଚାଲିଛି ଏଠେ, ବୁଲାବୁଲି। ପାଠ ପଢ଼ାକୁ ଡାକିଲେ ଖେଳି ପଳେଇ ଆସ ନାଇଁ? ହଁ କରିକି କଣ ସେଟା? କ୍ଲେ। ମୁଁ କଣ ବନେଇବି ତମ ପାଇଁ କୁହ? କଣ କରିବୁ କି ଏଠେ? ଏଇଟା କ୍ଲେ ପିସ୍ ଦେଖ ନା। କଣ ବନେଇଦେବି ତମ ପାଇଁ କୁହ? ନାଇଁ, କିଛି ବନାନା। ସକ୍ସ। ପାଠ ଟିକେ ପଢିଲେ ସିନା ହେତା, ପାଠ ସାଠ ତ କିଛି ନାହିଁ। ତମ ପାଇଁ ପାଠ ପଢିବି? ହଉ, ଆନ ବହି ପତ୍ର ପଢିବା। ଆଉ କଣ କହ? ଆଉ କଣ? ତାତ, ଥାତ, ପାତ, ମାତ, ଗାତ। ଆସ। ଆପଣ ତ କେବେ ଦେଖିନଥିବେ। ଆମ ଘରକୁ ଆସନ୍ତୁ, ନେଇକି ଯାଆନ୍ତୁ, ଆରାମସେ ଖାଆନ୍ତୁ। ପିଲା ଖାଇବା ପାଇଁ ଧରିଛୁ କି ଖେଳିବା ପାଇଁ? ଖାଇବା ପାଇଁ। ନାଇଁ, ସେଉ ତ କିଏ କେବେ ଦେଖିନଥିବେ। ଦେଖ। ଫାର୍ଷ୍ଟ ଟାଇମ୍ ଦେଖା ହଉଛି। ଫାର୍ଷ୍ଟ ଟାଇମ୍ ସେଉ ଖାଆନ୍ତି। ଦାନ୍ତ ଭାଙ୍ଗିଯିବ ଦେଖେ। ଯାହା ତ ଦାନ୍ତ ଯାକ ମେଲା ମେଲା ହେଇକି ରହୁଛି, ସେଥିରେ ପୁଣି ଏତେ ଜୋରସେ ଖାଉଛୁ, ଭାଙ୍ଗିଯିବ। ହଁ, ଖାଇଦେ ଜଲ୍ଦି ଜଲ୍ଦି। ଆଖି ପକେଇବ ନା, ପ୍ଲିଜ। ନାଇଁ, ନାଇଁ, ନାଇଁ। ମଙ୍ଗଳ କରିକି ମତେ ଆଖି ପକେଇବ ନାଇଁ। ଭୋକ ଚବେ। ଆଖି ପକେଇଦେଲେ ଆମେ କେମିତି ଚାଲିବୁ? ଆଖି ପକେଇବ ନାଇଁ। ଆପଣଙ୍କ ପାଦ ଦେଖାନ୍ତୁ ପ୍ଲିଜ। ଦେଖେଇଲ? ଆଖି ପକାନ୍ତୁନି ପ୍ଲିଜ। ପ୍ରଣାମ ଦିଅନ୍ତୁ ଆମକୁ। ହଁ, ଜଲ୍ଦି ଜଲ୍ଦି ଖା। ଖା ମ ଜଲ୍ଦି। ମସଲା କୁଟିବା। ହଁ? ମସଲା କୁଟିବା ଚାଲ। କଣ କରିବୁ ଯେ? ଆସ। ଆସ ବା। ଆସୁନ। ଆମ ଏଇଥିରୁ। ଆମେ ଏବେ ପିତା ଉଦାନା କୁଟମା। କଣ କରୁଛୁ ଏଟା? ମସଲା। ମସଲା କଣ କରିବୁ ଏଟା ମସଲା? ତିଆରି। କି ମସଲା ଲୋ ଏଟା? ଇଟା ମସଲା। କଣ କରିବୁ? ଲଙ୍କା ଗୁଣ୍ଡ। ହଁ? ଲଙ୍କା ଗୁଣ୍ଡ। କଣ କରିବୁ? ସିଝିଲା ଅଣ୍ଡା ପକେଇବି। ସିଝିଲା ଅଣ୍ଡା। ତୁଇ ଅଣ୍ଡା ଖାଉଛୁ କି? ମୁଁ ଖାଉନି, ହେଟା ଅମୃତ ଭଣ୍ଡାର ମୁଞ୍ଜି। ନନ୍ ଭେଜ ଅଣ୍ଡା? ଏ, ଭେଜ ଅଣ୍ଡା। ଭେଜ ମାନେ କଣ, ନନ୍ ଭେଜ ମାନେ କଣ, ମୁଁ ଜାଣି ନାହିଁ। ଜାଣି ନାହିଁ? ପାଠ ପଢୁଛୁ କି ସାଠ ପଢୁଛୁ? ଜମି ହେତେ ଜାଣି ନାହିଁ। ଜାଣି ନାହିଁ ବୋଲେ ସାଠ ଏକା ପଢୁଛୁ, ଆରୁ ସ୍କୁଲକୁ କଣ ପାଇଁ ଯାଉଛୁ? ପାଠ ନାଇଁ, ବୁଲି ଯାଉଛୁ ବୋଧେ, ଯାହା ଜଣା ପଡୁଛି। ନା। ନନ୍ ଭେଜ ମାନେ? କଣ? ନନ୍ ଭେଜ ମାନେ ଆଇଁଷ। ଆଉ ଭେଜ ମାନେ ସାଧା। ସାଧା, ହଁ, ସାଧା। ବୋଲେ ତୁଇ ଭେଜ ଅଣ୍ଡା ଖାଉଛୁ ତ? ନା ନନ୍ ଭେଜ ଅଣ୍ଡା? Non veg. ହଉ, ହଉ, ହଉ। ହଉ, କଣ କରୁଛୁ ଜଲ୍ଦି କର। ସାଧା, ସାଧା, ସାଧା। ମୁଁ ବୁଝିନି। ପାରବା, ସାଧା ହେଇସୁ ସାଇଜ୍। ଦେଖନ୍ତୁ, ଆମ ଛାତ କେତେ ସୁନ୍ଦର ଅଛି, କେତେ ସୁନ୍ଦର ଭାବରେ ସଜାଡ଼ି ଯାଇଛି। ଦେଖନ୍ତୁ, ପୁରା ସବୁ ଜିନିଷ ନିଜ ସାଇଜରେ ଅଛି ନା। କମେଣ୍ଟ କହିବେ ଆପଣଙ୍କୁ କେମିତି ଲାଗିଲା। କମେଣ୍ଟରେ କହିବେ ଆପଣଙ୍କୁ କେମିତି ଲାଗିଲା। ଭଲ। ଦେଖନ୍ତୁ, ଆମ ମସଲା ବି ତିଆରି ହେଇଗଲାନି। ବାକି ମୋର ସେଓ ତିଆରି ନାଇଁ ହେଇତା। ବସ୍ ଠିକ, ଖାଇ ସାରିଲି ତ ମୁଁ। ମୂଷା ଭଳିଆ ଦାନ୍ତ ରଖିଛୁ, ସେଉ ଗୁଟେ କେମିତି ଖାଇ ପାରୁନାହିଁ? ଦେଖ ତ, ଦାନ୍ତ ଦେଖା ତ ଟିକେ। ହଁ, ଏ ଚୁବେଇକିନା ଖାଇ ପାରୁନାହିଁ। କ'ଣ ଫୁଲ? ତୁଲିବା? କି ଫୁଲ ଲୋ ଏଟା? ତ ମୁଁ ଜାଣିନି, ବାକି ଇଟା ଜାଣିଛି। ଚାଲ ଦେଖେଇବି। ଟେବୁଲ ଗୋଲାପ। ଏଟା ଟେବୁଲ ଗୋଲାପ ନୁହେଁ, ଏଟା ଟେବୁଲ ଗୋଲାପ। ତୁଲବା? ଏଟା ତୁଲବି? ତୋଳେ। ଆଉ ଗୋଟେ ଲାଲ କଲରଟା ଅଛି। ହେଠି ମୁଁ ତୁଲଛି ଲାଲ କଲରଟା। ଚାଲ ଏବେ କରିବା, ଆସନ୍ତୁ। ଆସ, ବସନ୍ତୁ ଏଠି। ଲଙ୍କା ଗୁଣ୍ଡ ଦେଇଦବା, ଅଣ୍ଡା। ତାଙ୍କ ପାଇଁ ଭଲ, ଆଉ ସେ ସବୁ ଅଣ୍ଡା ତାଙ୍କ ପାଇଁ ଖରାପ। କାହା ପାଇଁ? ଯେ ଖାଉ ନାଇଁ, ବୋଇଲେ ଆମ ମଣିଷମାନଙ୍କ ପାଇଁ। ମଣିଷମାନଙ୍କ ପାଇଁ। ଦେଖନ୍ତୁ ସୋଇମା।